ଏବେ ଗୁଟେ ମିକ୍ସ ଭେଜ୍ ବନାମି, ସେଥିର୍ ଲାଗି ଏଇଟା ସବୁ ଯାହା ଭେଜିଟେବୁଲ୍, ଫୁଲକୋବି, ଝୁନଗା, ପୋଟଳ, ଆଳୁ, ଏଇଟା ସବୁ ଛଣା ହେଇଛେ। ଆରୁ ଏଇଟା ମସଲା, ଏଥିରେ ଅଦା, ରସୁଣ ସବୁ ପଡ଼ିଛେ, ଜିରା, ଧନିଆ, ଡାଲଚିନି, ବଡ଼ି ଇଲାଚି ସବୁ ପଡ଼ିଛେ। ଏଇଟା ଟମାଟୋ ପେଷ୍ଟ, ଏଇଟା ହଉଛେ ପିଆଜକେ ଟିକେ ଦରଦରା କରି ଗ୍ରାଇଣ୍ଡିଙ୍ଗ କରାହେଇଛେ। ଆରୁ ତାପରେ ଏଥିରେ ପଡ଼ବା 1 ଚାମଚ ଦହି ଆଉ 1 ଚାମଚ ବେସନ। ଚାଲୁନ୍ ଏଇଟା ବନାମା। ଯେହେତୁ ଏଇଟା ମୁଇଁ ପ୍ରେସର କୁକରରେ ବନାମି, ତ ପ୍ରେସର କୁକରକେ ଏଥିରେ ଗ୍ୟାସରେ ଅନ୍ କରିକି ବସେଇ ଦେଲିନୁ। ଏଇଟାକେ ଟିକେ ଗରମ ହେବାର୍ ଲାଗି ଛାଡ଼ିଦେମା। ତାପରେ ଏଥିରେ ଦେମା ଅଏଲ୍। ଏବେ ଆମର୍ କୁକର ଗରମ ହେଇଗଲାନ, ଏଥିରେ ଆମେ ଦେମା ସୋରଷୋ ତେଲ 2 ଚାମଚ। ତେଲ ଏବେ ଗରମ ହେଇଗଲାନ, ଏଥିରେ ପକାମା ଟିକେ ଜିରା। ତାପରେ ପକାମା ଏଥିରେ ଗୁଟେ ବଡ଼ ତେଜପତ୍ରକେ ଏଇଟା ମୁଇଁ ଖଣ୍ଡ ଖଣ୍ଡ କରିଦେଇଛେଁ। ତାପରେ ଏଥିରେ ଆମେ ପିଆଜର ଯେନ୍ ପେଷ୍ଟ କରିଥିଲା ସେଟାକେ, ତାପରେ ଆମେ ଏଟାକେ ଟିକେ ଅଏଲ୍ ସାଙ୍ଗେ ମିକ୍ସ କରିଦେମା। ଗିନାଟା ଧୁଇକି ଏଥିରେ ଟିକେ ପାଣି ଥିଲା, ଏଟାକେ ପକେଇଦେମା। ପିଆଜକେ ଟିକେ ତାର କଞ୍ଚା ବାସ୍ନାଟା ଯିବାର ତକ୍ ଟିକେ ଭାଜମା, ତାପରେ ଏଥିରେ ମସଲା ପକାମା। ପିଆଜଟା ଟିକେ ଭାଜି ହେଇଗଲାନ, ଏବେ ଏଥିରେ ଆମେ ମସଲା ପକେଇଦେମା, ଯେତ୍କି ଦରକାର ହେତ୍କି ପକାମା। ସବୁବେଳେ ବଟା ମସଲାରେ ତରକାରୀ ରାନ୍ଧିଲେ ତାର ସ୍ମେଲଟା ବହୁତ ବଢ଼ିଆ ଆସେ ଆର୍ ଟେଷ୍ଟ ବି ଭଲ୍ ଆସେ। ମସଲାରେ ତାପରେ ଆମେ ଏଥିରେ ଏବେ ପକାମା ହଳଦୀ ଗୁଣ୍ଡ ଯେତ୍କି ଲାଗ୍ବା, ଲୁଣ ସ୍ୱାଦ ଅନୁସାରେ, ଯାର୍ ପସନ୍ଦ ଯେତ୍କି, ଲଙ୍କା ଗୁଣ୍ଡ। ତାପରେ ଏଟାକେ ଆମେ ଭଲ୍ ଭାବେ ମିକ୍ସ କରିଦେମା। ଆଉ ଏଟାକେ ଟିକେ ଭାଜି ହେବାର୍ ଲାଗି ଆମେ ଛାଡ଼ିଦେମା। ଏବେ ମସଲାଟା ଅଧା ଭାଜି ହେଇଗଲାନ, ତାପରେ ଆମେ ଏଥିରେ ପକେଇଦେମା ଟମାଟୋ ପେଷ୍ଟ। ଟମାଟୋ ପେଷ୍ଟ ବି ଯେତ୍କି ଦରକାର ସେତ୍କି ପକାମା। ତାପରେ ଏଟାକେ ଭଲସେ ମିକ୍ସ କରିଦେମା। ତାପରେ ଏଟାକେ ଏନ୍ତାକି ଟିକେ ଫୁଟବାର୍ ଲାଗି ଛାଡ଼ିଦେମା। ଏବେ ହାଇ ଫ୍ଲେମ୍ରେ ମସଲାଟା କଷି ହଉଛେ, ପୁଣି ତେଲ ପୁରା ବହୁତ କମ୍ ଦିଆହେଇଛେ। ଏବେ ଏଥିରେ ଆମେ ଟିକେ ଗରମ ପାଣି ଦେଇଦେମା ଆଉ ଟିକେ ଭଲସେ କଷମା। ମସଲା ଯେତେ ଭଲସେ କଷି ହେବା, ତରକାରୀର ଟେଷ୍ଟଟା ହେତେ ବଢ଼ିଆ ହେବା। ଏଟା ଆଉ ଟିକେ ଭଲସେ କଷିବ। ମସଲା ଭଲସେ କଷି ହେଲା ଭିତରେ ଆମେ 1 ଚାମଚ ଦହି ଆଉ 1 ଚାମଚ ବେସନକେ ଭଲ୍ ଭାବେ ମିକ୍ସ କରିଦେମା। ଏବେ ଆମର୍ ମସଲା ପୁରା ଭଲ୍ ଭାବେ କଷି ହେଇ ଆସ୍ଲାନ, ଏଥିରେ ଆମେ ଟିକେ ଧନିଆ ପତ୍ର ପକେଇଦେମା ଆଉ ଏଟାକେ ମିକ୍ସ କରିଦେମା। ତାପରେ ଏଥିରେ ଆମେ ଦହି ଆଉ ବେସନର ପେଷ୍ଟକେ ପକେଇଦେମା। ଦେଖୁନ୍, ଏଟା ମୁଇଁ ଯେନ୍ ତାର୍ ଗିନାରେ ଯେନ୍ ପାଣି ଲାଗିଥିସି, ସେଟାକେ ବି ଭଲସେ ଧୋଇକି ଏଥିରେ ଦେଇ ଦଉଛେ। ତାପରେ ଆମେ ଏଟାକେ ମିକ୍ସ କରିଦେମା, ଭଲ୍ ଭାବେ ମିକ୍ସ କରିଦେମା, ଯେନ୍ତା ଦହି ଫାଟି ନି ଯିବା। ଏବେ ଆମର୍ ମସଲାଟା ପୁରା ପରଫେକ୍ଟଲି ରେଡ଼ି ହେଇଗଲାନ। ଦେଖୁନ୍, ପୁରା କେନ୍ତା ଗାଢ଼ା ଗାଢ଼ା ହେଇଛେ। ଏଥିରେ ଆମେ ଏବେ ସବୁ ଭେଜିଟେବୁଲ୍କେ ପକେଇଦେମା। ଏବେ ଏଥିରେ ସବୁ ଭେଜିଟେବୁଲ୍ ପଡ଼ିଗଲା, ଆମେ ଏଟାକେ ଗୁଳେଇ ଦେମା। ଏବେ ଆମେ ସବୁ ଭେଜିଟେବୁଲ୍କେ ପୁରା ଭଲସେ ଗୁଳେଇ ଦେଲାନ। ଏଟାକେ ଯାହାକେ ଯେତ୍କି ଦରକାର ପାଣି ସେ ସେତ୍କି ଦେବେ, ଯାହାକେ ଶୁଖା ଶୁଖା କରବାର ଅଛି ଜଷ୍ଟ ଏଟାକେ ଦମ୍ ଦେଇକି ଟିକେ ବସେଇ ଦେବେ। ଏଥିରେ ଜଷ୍ଟ ମତେ ଟିକେ ଝୋଳ ଯେହେତୁ କରବାର ଅଛି, ମୁଇଁ ଟିକେ ଏଥିରେ ଗରମ ପାଣି ଦେମି। ଆର୍ ଏଟାକେ ଗୁଟେ ହୁଇସିଲ୍ ଦେଇଦେମି, ଯେନ୍ତାକି ସବୁ ମସଲା ଯାକର ଭେଜିଟେବୁଲ୍କେ ପୁରା ଭେଦି ଯିବା। ଯୋଉ ଏବେ ଏଟାକେ ଗୁଟେ ହୁଇସିଲ୍ ଦେଇଦେମା, ତାପରେ ମୁଇଁ ଦେଖଉଛେ। ଏବେ ଆମରଟା ପୁରା ସିଟି ମାରବାର୍ ଲାଗି ରେଡ଼ି। କରବାର୍ ଲାଗି ଗୁଲି ବନଉଛେ। ଏବେ ପ୍ରେସର କୁକରର ସିଟିଟା ବନ୍ଦ ହେଲାନ, ଖାଲି ଥଣ୍ଡା ହେବାର୍ ଲାଗି ରେଡ଼ି। ଏଇଟା ମୋର୍ ରୁଟି ବସିଛେ, ଏଇଟା ମୋର୍ ବେଲା ଚାଲିଛେ। ଏବେ ପୁରା ରେଡ଼ି ହେଇଗଲାନ, ଏବେ ଆମେ ଏଟାକେ ଖୁଲିକି ଦେଖମା। ଏଟାକେ ରୁଟି କଲେ, ଉଫ୍, ୱାଓ, ପରଫେକ୍ଟଲି ରେଡ଼ି ହେଇଗଲାନ। ଏବେ ଏଟାକେ ଟିକେ ଆମେ ମିକ୍ସ କରିଦେମା। ଏବେ ପୁରା ପରଫେକ୍ଟଲି ଟିକେ ଘାଣ୍ଟି ଦେଲା ପରେ ତାର କନସିଷ୍ଟେନ୍ସିଟା ପୁରା ଏନ୍ତା ହେଇକି ଅଛେ। ଆପଣ ବି ଥରେ ଏନ୍ତାକି ବନେଇକି ଟ୍ରାଏ କରିବେ। Thank you for watching my video.